ମହିମା, ତୁ ଦେହିଆ କେ ଜାନ ହଉ। Hello guys, welcome back to my new vlogging video. ତ ଆଜିକା ହଉଛେ ରାକ୍ଷୀ ପୁନି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ରାକ୍ଷୀ ଗୁଟେ ପିନ୍ଧିଲି, ଆଉ ଗୁଟେ ପିନ୍ଧବାର ଅଛି। ତ ପଲଉଛି ଦେଖ। धागों से बांधा एहसास दिल के रिश्ते का। ମୁଇଁ ଧର୍ମି। ଏ ବଲ୍। ଭିଡ଼ିଓ କରୁଛୁ? ତୁ ଛୋଟ କରାବୁ। ହଁ। ଏତ୍କି ବେଲ୍ କେନ୍ତା କଲ ରେ ମନ୍ଦିର୍? ବେଲାକେ ଯାଇଛନ୍ ଯେ। ସଦା ଶାଗ୍, ସଦା ଶାଗ୍, ତୁମର କାକା ନା। ତ hello guys, welcome back to my new vlog video. ତ ଆଜିକା ହଉଛେ ରାକ୍ଷୀ ପୁନି। ଆଉ ଇ କାଣା କାଣା ବୋଲି ଦେଖ, କାହାକେ କାଣା କାଣା କାହାକେ ଦେଲୁ ବୋଲଛି, ଦେଖି କହୁଛି, ଦେଖ, ଦେଖ। କାଣା କାହାକେ ଦେଲୁ ବୋଲି କହୁଛି। ଏ ବୁଢ଼ୀ କହୁଛି, ଦେଖ, ଏ ବୁଢ଼ୀ କହୁଛି। ହେ ଶଲା ବୋଲଛି। କାଣା ଦେଲୁ ବୋଲି କହୁଛି ଫେର୍ ଦେଖ। ହ୍ୟାଲୋ, ହାଏ ଗାଇସ୍, ହ୍ୟାଲୋ ବଲ୍। ଇ କାଣା ଦେଖୁଛୁ ଦେଖ। ଇ କାଣା ଦେଖୁଛୁ ଦେଖ ତ। କେନ୍ତା ଦେଖୁଛୁ? କାଣା ଦେଖୁଛୁ? ଠିଆଡ଼, ଠିଆଡ଼, ଠିଆଡ଼। ସାର୍ଟ ଦେଖିକରି। ଇନକେ ଠିଆଡ଼ ଆଗରେ। ସାର୍ଟ, ସାର୍ଟ ଚେପକାବୁ। ହାଇ କନି, ହାଇ। ହାଇ। ହେନକେ ଯା, ହେନକେ ଯା, ହେନକେ ଯା, ହେନକେ ଯା। ହାଇ ଦା, ସିନ୍ଦୁର ମଖାବା, ସିନ୍ଦୁର ମଖାବା। କେନ୍ତା ପଲଉଛେ ଦେଖ। ମଖେନି, ମଖେନି, ମଖେନି। ହଁ, ଗଲା କେଚେ। ଇନୁ ସେନ। ମା, ରାକ୍ଷୀ ବାନ୍ଧ। କୁଚ, ଏଟା କାନା କୁଚ। ହାତ ଦେଖ। ଗଣେଶ ମହାପ୍ରଭୁ ଉପରେ କର। ହଁ। ମା ଗଣେଶ କେ ଉପରେ କର। ହାତ ଦେଖେନି, ହାତ ଦେଖେନି, ହାତ ଦେଖେନି, ହାତ ଦେଖେନି। ସାର୍ଟ, ସାର୍ଟ ଦେଖ। ଦେଖେନି, ଏନ୍ତା ହାତ ଦେଖେନି, ହାତ ଦେଖେନି, ଏନ୍ତା ହାତ ଦେଖେନି। ଧରି କିନି ରହ। ପଢ଼ାପଢ଼ି କେନ୍ତା କଲେ ରେ? ନେଇଗଲେ। ଗାଡ଼ି କାହିଁ ଗଲେ? ମୋଟରସାଇକେଲ। ମାମା ମେ, ମାମା, ମାମା ମେ ଖା, ମାମା ମେ ଖା। ମାମା ମେ ଖା, ମାମା ମେ, ମାମା ମେ ଖା ବା। ଆଁ କର, ବାବୁ, ବାବୁ ଦେଖାମ, ବାବୁ ଦେଖାମ ଖା, ବାବୁ ଦେଖାମ ଖାଇନି। ଟିକେ, ହଁ, ହେତ୍କି, ହେତ୍କି। ହାତେ ଧର। ଯା, ତୋର ମାକେ ଦେବ, ଯା। ହଁ, ମୋର୍ ଦିଆ ପୁଛି ଦିଅ, ଖ ଆଉ। କାଁ କରବୁ ଏଟା? କାଁ କରବୁ? ମହିମା, ତୁ ଦେହିଆ କେ।